ସୋ ହ୍ୟାଲୋ ଫ୍ରେଣ୍ଡସ୍, ସାଙ୍ଗେ ଜୁହାର, ଜୟ ମା ସମଲେଇ। ମୁଇଁ ଆପଣମାନଙ୍କର ଶରଦ ଭୋଇ, ଆପଣମାନଙ୍କୁ ସ୍ୱାଗତ କରୁଛେ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଶରଦ ଭୋଇ ଭ୍ଲଗ୍ସକେ। ତ ବର୍ତ୍ତମାନ ଆଜିର ଭ୍ଲଗ୍ସ ହେଲା ଯେନ୍ଟାକି ମୁଇଁ ଆମର କପା ଆଁଟ ଇଟା ଦେଖିପାରୁଥିବେ ଆପଣମାନେ। ତ ଆମର କପା ଆଁଟରେ ମୁଇଁ ଆଜି ଇଟା ଆମର କପା ବିଷ ମାରୁଛେଁ। ଆଉ ମାନେ ସରଲା ନା, ଦୁଇ ଢୋଲ୍ ମାରି ସାରିଲି ନା ଏଟା, ବୋଲେ ଦୁଇ ଢୋଲ୍ ସରବା ଏବେ। ଆଉ ଗୁଟେ ଢୋଲ୍ ମାରି ସାରିଲି ନା, ଆଉ ହେ ବମର୍ ଗଛ ଲଗନ୍ ମାରୁଛେଁ। ଇଆଡ଼କେ ଅଛେ, ଇଆଡ଼କେ ଏଇ ବମର୍ ଗଛ ତକ୍ ଅଛେ, ଆପଣମାନେ ଭଲସେ ଦେଖିପାରୁଥିବେ। ତ ଆଜିର୍ ଭ୍ଲଗ୍ସଟା ହେନ୍ତା କିଛି ସ୍ପେଶାଲ୍ ନାଇଁ ସେ, ବଟ୍ ଆଉ ଚଷମା ଚୁଷମି ଟିକେ ପିନ୍ଧି ପୁନ୍ଧା ଦେଇଛେଁ, ଆର୍ ବାଲ୍ ବୁଲା କାଲି କାଟି ହେଲି ଆକ୍ଚୁଆଲି। ଆଉ ଚଷମା ଏଥିର୍ ଲାଗି ପିନ୍ଧିଛେଁ ଯେ ମାନେ ଯେନ୍ଟା ଅଷୋ ଝିଟୁଛେଁ, ମାନେ ମାରୁଛେଁ, ସେଟା ଆଖ୍କେ ପଲେ ପୁଲା ନି ଆସ୍ବା ବୋଲିକରି ହେଥିର୍ ଲାଗି ଚଷମା ଚୁଷମି ଲଗେଇ ଦେଇଛେଁ। ଆଉ ପଛଆଡ଼େ ବୁଇଛେଁ, ଏଟା ଦେଖିପାରୁଥିବେ, ଡ୍ରମ୍ ଏଡ଼ିକି ବୁଢ଼ାଟା, କମ୍ ସେ କମ୍ ବି 30-40 କିଲୋ ଉପରେ ଥିବା। ତ ଦେଖୁନ୍ କେନ୍ତା ମାରା ହଉଛେ ଯେ ଅଷୋ ଟିକେ ଆଗ୍କେ, ମାନେ ବ୍ୟାକ୍ କ୍ୟାମେରାରେ ଟିକେ ଦେଖଉଛେ ଆପଣମାନକେ। ତ ଦେଖମା ଆଗ୍କେ। ତ ଦେଖୁନ୍, ଏଟା ଇ ପ୍ରକାର ମାରା ଯାଉଛେ ତାର୍ ମାନେ। ଆଉ ଆରାମସେ ଆଗ୍କେ ବଢ଼ି ବଢ଼ି ଚାଲିଛେ ମୁଇଁ ବି। ଆଉ କିଏ କିଏ ଏନ୍ତା ମାନେ ବିଷ୍ ବୁଷା ମାରସନ୍ ଆର୍ ଚାଷ୍ କାମ୍ କରସନ୍, ଆମର୍ ୟଙ୍ଗ ଟାଇମ୍ର ପିଲାମାନେ, ଯେନ୍ କି 20ରୁ 25 ବର୍ଷ କି ତାର୍ ତଲରୁ ବି କେତେରୁ କରୁଛନ୍, ଯେନ୍ ଭାଇମାନେ, ଯେନ୍ ଦାଦାମାନେ କରୁଛନ୍, କମେଣ୍ଟ କରୁନ୍। ଆଉ ଜୟ ଯବାନ ଜୟ କିଷାନ ଲେଖିଦଉନ୍। କେନ୍ଥିର୍ ଲାଗି କିଷାନ ମାନେ ଏକା ଚାଷ୍ କାମ୍ କଲେ ଯାଇକରି ଇଟା ଆମେ ଯେନ୍ ଇଟା କପା କରୁଛୁଁ, ସେଟା ବାହାର୍ ଦେଶ୍ ମାନକେ ଯାଉଛେ, ସେଥିରୁ ଇଟା ମାନେ ଆମର୍ ସୋଫା, ଗଦି, କାଁ କାଣା ମାନେ ଇଟା ବନୁଛେ। ତାର୍ ପରେ କପାରୁ ସୂତା ବି ହଉଛେ, ଆଉ ବହୁତ୍ କିଛି ଜିନିଷ୍ ବି ହଉଥିବା। ସେତ୍କି ତ ମୁଇଁ ନି ଜାନି, ଯେତ୍କି ଜାନିଛେଁ ହେତ୍କି କହିଦଉଛେଁ। ଆଉ ଆଶା କରୁଛେଁ ଆଜିର୍ ହେନ୍ତା ନର୍ମାଲ୍ ଫାର୍ମିଂ ଭ୍ଲଗ୍ସ ଗୁଟେ ଆପଣମାନକେ ବହୁତ୍ ଭଲ୍ ଲାଗ୍ବା ବୋଲିକରି। ଆଉ ହେନ୍ତା କେନ୍ କେନ୍ ଆଡ଼େ ବୁଲି ବୁଲା ବି ନି ଯିବାର୍, ଆଉ ସ୍ପେଶାଲ୍ ଭ୍ଲଗ୍ସ ବି କିଛି ନି ଆସ୍ବାର୍, ତ ହେଥିର୍ ଲାଗି ଭାବ୍ଲି ଆଜି ଏନ୍ତା କାମ୍ ବି କରସନ୍ ବୋଲିକରି ଆପଣମାନକେ ଟିକେ ଦେଖେଇଦେସି ବୋଲିକରି ଭାବ୍ଲି। ଆଉ ଆମେ ତ ଆକ୍ଚୁଆଲି ପହେଲା ତ ଫାଷ୍ଟ ଚାଷୀ ଘରର୍ ପିଲା ଏ, ତାର୍ ପରେ ଯାଇକରି ମାନେ ଆଉ କିଛି ବି ଯେନ୍ତା କି ସିଙ୍ଗର, ଲିରିସିଷ୍ଟ କି ଭ୍ଲଗର୍ସ ହେତ୍କି ତ ନାଇଁ ସେ, ସ୍ପେଶାଲ୍ ଖାସ୍ ଭ୍ଲଗର୍ ତ ନାଇଁ ସେ, ବାକି ହେନ୍ତି ଏ ନର୍ମାଲ୍। ଆଉ ବହୁତ୍ କିଛି ଜିନିଷ୍ ମାନେ ତାର୍ ପରେ ପରେ ଏକା ଶିଖିଛୁଁ। ପହେଲା ତ ଷ୍ଟାର୍ଟିଂରୁ ଚାଷ୍ କାମ୍ ଏକା ତ ଚାଲିଛେ ଏଇଟା ଏନ୍ତା ଅଷୋ ମରାମରି। ତ ଦେଖମା, ଇଆଡ଼କେ ଅଛେ ଏଇଟା ଆମର୍ ଜଙ୍ଗଲ୍। ଦେଖୁନ୍, ଇଆଡ଼େ କେନ୍ତା ଅଛେ। ଆଗରୁ ମୁଇଁ ଆପଣମାନକେ, ଯେତେବେଲେ କପା ଛୋଟ୍ ଛୋଟ୍ ଥିଲା, ହେତ୍କି ବେଲେ ମୁଇଁ ଦେଖେଇ ବି ସାରିଛେଁ ଆପଣମାନକେ। ଆଉ ଆପଣମାନକେ ଆକ୍ଚୁଆଲି ଆଗରୁ ମୁଇଁ ଦେଖେଇ ବି ସାରିଛେଁ ଆମର୍ ଇ ବ୍ୟାକଗ୍ରାଉଣ୍ଡଟା। ଦେଖିପାରୁଥିବେ ଆମର୍ ଗାଁର ଜଙ୍ଗଲ୍ କେନ୍ତା ମସ୍ତ ଅଛେ। ଆଉ ନ୍ୟାଚୁରାଲ୍ ବି ତ ମସ୍ତ ଲାଗୁଥିବା, ଆଉ ଲୋକେସନ୍ ବି ମସ୍ତ ଲାଗ୍ସି ଇ ଜାଗାର। ଆଉ ମୁଇଁ ସକାଲର୍ ଗୁଟେ ସୁଟ୍ଟେ ନେଇଛେଁ, ନ୍ୟାଚୁରାଲ୍ ପୁରା ଏକ ନମ୍ବର ହେଇଛେ, ପୁରା ପିଓର ନ୍ୟାଚୁରାଲ୍। ମାନେ ସକାଲର୍ ଭ୍ୟୁ ଦେଖବେ କେନ୍ତା ମସ୍ତ ଲାଗୁଛେ ସେଟା। ସେଟା ଷ୍ଟାର୍ଟିଂରେ ଏକା ଦେଇଦେବି। ଆଉ ଚାଲିଛେ ହେନ୍ତା କାମ୍ ଧାମ୍, ଦୁଃଖେ ସୁଖେ ଇଆଡ଼େ ସିଆଡ଼େ ହେନ୍ତା। ତ ଏବେ କର୍ମା ପ୍ରୋଗ୍ରାମ୍ ମାନେ ଆମର୍ ଗଣେଶ ପୂଜାର ମେଲୋଡି, ମ୍ୟୁଜିକାଲ୍ ଆଉ ବହୁତଟେ ପ୍ରୋଗ୍ରାମ୍ ମାନେ। ତ ହେନ୍ତା ଭ୍ଲଗ୍ସ ମାନେ ତ ନି ଆନେ ଏବେ, ଏଥିର୍ ଲାଗି ନା ସ୍ପେଶାଲ୍ ଟାଇପ୍ର ଏଖା ଭ୍ଲଗ୍ସ ମାନେ ସବୁ ନେଇକରି ଆସ୍ମି। ଆଉ ଆଶା କରୁଛେଁ ଆଜିର୍ ଭ୍ଲଗ୍ସଟା ଆପଣମାନକେ ବହୁତ ଭଲ୍ ଲାଗ୍ବା। ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ଆଉ ପେନ୍ଟା ଆକ୍ଚୁଆଲି ମୁଇଁ ହେନୁ ଏଖା ଭରୁଛେଁ, ଆମର୍ ମୁଡ଼ାରୁ ପେନ୍। ମାନେ ଏଇଟା ଦୁଇ ତିନ୍ ଡ୍ରମ୍, ମାନେ ତିନ୍ କାଣା, ସରି, ତିନ୍ ବାଲ୍ଟିନ୍ ପେନ୍ ଭରବାକେ ପଡୁଛେ। ତିନ୍ ବାଲ୍ଟିନ୍ କି ଗୁଟେ ଡ୍ରମ୍ ହଉଛେ। ଆଉ ଦୁଇ ଡ୍ରମ୍ ସରି, ମାନେ ସରବା ଏବେ ମୋର୍ ମାରବାରଟା ଓଷ। ହେନୁ ମାରୁଛେଁ। ଆରୁ ଇଆଡ଼କେ ଏବେ ମାନେ ଆଉ ଗୁଟେ ଡ୍ରମ୍ ହେବା। ତ ଇଟା କେତେ ଦୂର୍ ପୁରୁଛେ ଦେଖମା। ତ ଦେଖଉଛେଁ ଆପଣମାନକେ କେନେ ପେନ୍ କେନ୍ତା କରି ମାନେ ଭୁର୍ମା ଯେ ସେଟା ଚେଷ୍ଟା କରୁଛେଁ। ମୁଇଁ ଏକଲା ଅଛେଁ ତ କେନ୍ତା କରି ଧରବି ଆର୍ କେନ୍ତା କରି ଭରବି, ମହାନ୍ ମୁସ୍କିଲ୍ ହେ ନିକେ। ତ ଦେଖମା ଆଗକେ। ଇ ଭୁମୁର୍ ଗଛ୍ ଲଗୁନ୍ ମାନେ ଓଷ ମାରବାଟା ଷ୍ଟାର୍ଟ କଲି ମୁଇଁ। ଏନେ ମୋର୍ ମା ମାନେ ଅଛନ୍ ଆଉ ଆମର୍ ଭାଇ ଅଛେ। ଆଉ ଇଆଡ଼କେ ଇ ବମୁର୍ ଗଛ୍ ତକ୍ ମାନେ ନେବାର୍ ଅଛେ, ସରାବାର୍ ଅଛେ। ଇଆଡ଼େ ବମୁର୍ ଗଛ୍ ତକ୍ ଆମର୍ ଲାଷ୍ଟ ଅଛେ। ଯେନ୍ଟା କି ଇଟା ହଉଛେ ଆମର୍ 1ରୁ 1.5 ପକେଟ୍ ଯାଏ ହେଇଯିବା ଇଟା। ଆଉ ଏନେ ତ ହେନ୍ତା ବମୁର୍ ଗଛ୍ ମାନେ ଅଛେ। ତ ଦେଖୁନ୍, ଇନ ଏନ୍ତା ନେଚୁରାଲ୍ ଅଛେ, ସୁନ୍ଦର୍। ମାନେ ଏନ୍ତା ଦିନେ ତ ଯେନ୍ତା ଚାଷବାସର୍ ଦିନେ ପୁରା କାଣା ନୁ ସବୁଆଡ଼କେ ଗ୍ରୀନ୍ ଗ୍ରୀନ୍ ଏଖା ଦିଶସି ନା, ହେନ୍ତି ବି ତ ସବୁଆଡ଼କେ ଗ୍ରୀନ୍ ଗ୍ରୀନ୍ ଏଖା ଲାଗୁଛେ। ତ ଦେଖମା ଆଗକେ। ତ ଦର୍ଶକ ବନ୍ଧୁ, ଫାଇନାଲି ମୁଇଁ ମାନେ ଆମର୍ ମୁଡ଼ାକେ ପଲେଇ ଆଇଛେଁ। ଆଉ ଏଟା ଏବେ ଢକନ୍ ଖୋଲମା, ପେନ୍ ଭରମା ଏନେ। ପେନ୍ ବୁଡ଼ାମା ପହେଲା। ପେନ୍ ବୁଡ଼େଇ ସାରିଲା ପରେ ଡାଲମା ଏନ। ତ ଫାଇନାଲି ଏଟା ପେନ୍ ଡାଲୁଛେଁ ମୁଇଁ। ଏକ୍ଚୁଆଲି ଗୁଟେ ହାତେ ଫୋନ୍ ଧରିଛେଁ ଆର୍ ଗୁଟେ ହାତେ ଏଟା ବାଲ୍ଟି ଧରିକରି ଡାଲୁଛେଁ ପେନ୍। ତ ଏନ୍ତା କଡ଼ାକଡ଼ି ମେହନତ ଚାଲିଛେ ଏକ୍ଚୁଆଲି। ଆଉ କାଣା କହେମି, ମହାନ୍ ମୁସ୍କିଲ୍ ହେ। ଆଉ ଇ ଲଗୁନ୍ ଆମର୍ ଜାଗା, ମାନେ ଆମର୍ ଜଙ୍ଗଲ କେନ୍ତା ଲାଗୁଛେ ଟିକେ କମେଣ୍ଟରେ କମେଣ୍ଟ କରି କରି ଜଣେଇଦେବେ ଆପଣମାନକେ। ତ ଇଏ ଆମର୍ ଜଙ୍ଗଲର ବେଶୀ ମାନେ ଭିଡ଼ିଓ ବହୁତ ଥର ଦେଖି ସାରିଛେଁ, ବଟ୍ ଏଟା ଆମର୍ ମୁଡ଼ା, ଇନୁ ବହୁତ ସୁନ୍ଦର ଲାଗୁଛେ, ଦେଖୁନ୍ ଆପଣମାନେ। ତ ଦେଖମା ଆଗକେ କାଣା ହଉଛେ ଯେ। ସୋ ଦର୍ଶକ ବନ୍ଧୁ, ଫାଇନାଲି ଆମର୍ କପା ବିସ୍ ମାରବାର କାମ ସରିଗଲାନ। ଆଉ ଏଟା ଦେଖିପାରୁଥିବେ, ଏନେ ଅଛେ ଡ୍ରମ୍ଟା। ଆଉ ଇଆଡ଼ୁ ଏତ୍କି ଯାଏ ଆସ୍ଲା, ଏନେ ଏଟା କାନ୍ଦୁଲ୍ ଦୁଇ ଲାଇନ୍ ଦିଆ ହେଇଛେ। ଆଉ ଇଆଡ଼କେ ଏଟା ବଚିଗଲା, କମ୍ ସେ କମ୍ ବି 10ରୁ 15 ଲାଇନ୍ ତକ୍ ହେବା। ତ ବଚିଗଲା। ତ ଆଶା କରୁଛେଁ ଆଜ୍ ଭ୍ଲଗ୍ସଟା ଆପଣମାନକେ ବହୁତ ମାନେ ନିହାତି ଭାବେ ଭଲ୍ ଲାଗିଥିବା। ଆଉ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ଆଉ ଯେନ୍ମାନେ ବି ନୂଆ ଅଛନ୍ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ, ଆମର୍ ଶରତ ଭୋଇ ଭ୍ଲଗ୍ସ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଯେନ୍ଟା କି ଆମେ ଭିଡ଼ିଓ ଯେନ୍ଟା ନୂଆ ନୂଆଟା ମାନେ ଛାଡ଼ମା, ସେଟା ଆପଣମାନଙ୍କର ନିକେ ନୋଟିଫିକେସନ୍ଟା ଯିବା। ତ ବହୁତ ଜଲ୍ଦି ଆର୍ ବହୁତ ବହୁତ ସୁନ୍ଦର ସୁନ୍ଦର ଭ୍ଲଗ୍ସ ମାନେ ବି ଆସ୍ବା। ତ ଲାଇକ୍ କରୁନ୍, ସେୟାର କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ ବେଲ୍ ଆଇକନ୍କେ ଦବାବାର ଲାଗି ନି ଭୁଲବେ। ଜୁହାର, ଜୟ କୋଶଲ, ଜୟ ମା ସମଲେଇ, ଜୟ ଶ୍ରୀ ରାମ, ଜୟ ଯବାନ, ଜୟ କିଷାନ।